ଜୁହାର ଦର୍ଶକ ବନ୍ଧୁ, ମୁଇଁ ମହେଶ ପଣ୍ଡା, ଆପଣମାନଙ୍କର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହେଲେ ଛାତି ଫାଟେର ଗୁଟେ ନୂତନ ଅଧ୍ୟାୟକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆପଣମାନଙ୍କର ଉପଯୁକ୍ତ ସ୍ୱାସ୍ଥ୍ୟ କାମନା କରୁଛେଁ ଆର୍ ଭଗବାନ ଠାନେ ଇଟା ପ୍ରାର୍ଥନା କରୁଛେଁ। ଯେନ୍ ମୋର୍ ପ୍ରିୟ ଦର୍ଶକ ବନ୍ଧୁମାନେ ଆପଣମାନଙ୍କର ବହୁମୂଲ୍ୟ ସମୟ ଟିକେ ଦେଇକରି ଇ ଭିଡିଓକେ ଦେଖୁଛନ୍, ଆପଣମାନଙ୍କର ଉତ୍ତରାନ୍ତର ଉନ୍ନତି ଭଗବାନ କରୁନ୍। ଯେ ଆଜକା ଆପଣଙ୍କର ସାମନାରେ ଇ ତଥ୍ୟ ରଖୁଛେଁ ଯେ ବିଭିନ୍ନ ୟୁଟ୍ୟୁବ ଚ୍ୟାନେଲମାନେ, ଯେନ୍ ୟୁଟ୍ୟୁବ ଚ୍ୟାନେଲମାନେ ଇ ବିଭ୍ରାନ୍ତିକର ତଥ୍ୟମାନେ ଆପଣମାନଙ୍କର ସାମନାରେ ରଖୁଛନ୍, ସେ ୟୁଟ୍ୟୁବ ଚ୍ୟାନେଲମାନଙ୍କୁ ବି ମୁଇଁ ଅନୁରୋଧ କରମି ଯେ ମିଥ୍ୟା ତଥ୍ୟ ଦର୍ଶକମାନଙ୍କୁ ନେ ଦେଖାଯାଉ। ଯେ ଆପଣମାନେ ଭାବି ନେବେ ଗୁଟେ ତଥ୍ୟଟେ ଆର୍ ସେଟା ପବ୍ଲିକ ସାମନାରେ ଥୁଇବେ, ହେଟା ପବ୍ଲିକ କେବେ ଗ୍ରହଣ କରି ନାଇଁ ପାରନ୍। ବିଭିନ୍ନ ୟୁଟ୍ୟୁବ ଚ୍ୟାନେଲ ଆମେ ବି ଦେଖୁଛୁଁ ଆଜ୍ଞା, ଯେ ଇଟା ଦାବି ରଖୁଛନ୍, ଆମର୍ ଯେନ୍ ଭୁବନେଶ୍ୱରର ସାଂସଦ ଅଛନ୍ ଅପରାଜିତା ଷଡ଼ଙ୍ଗୀ, ଯେନ୍ ଦିନେ 17 ତାରିଖ ମୋଦି ଆଉଛନ୍ ଓଡ଼ିଶା ଗସ୍ତରେ ସୁଭଦ୍ରା ଯୋଜନାର ଶୁଭାରମ୍ଭ କରବାର୍ ଲାଗି, ଆର୍ ସେ ଦିନେ ମାନ୍ୟବର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଜ୍ଞାକର ଜନ୍ମଦିନ ଏ, ସେ ଦିନେ ମହିଳା ମା ମାନକୁ ସୁଭଦ୍ରା ଯୋଜନାର ଆରମ୍ଭ କରବେ ଆର୍ ତାକର ଆକାଉଣ୍ଟ ମାନକେ ପଇସା ଆଏବା। ଆର୍ ସେ ଦିନେ ଅପରାଜିତା ଷଡ଼ଙ୍ଗୀ ଭାରତୀୟ ଜନତା ପାର୍ଟି ନୁ ବିଦାୟ ନେବେ, ଦଲ ଛାଡ଼ବେ ଆର୍ ବିଜେଡିରେ ମିଶବେ। 13 ଜଣ ବିଧାୟକ ଆର୍ ଚାରଟା ସାଂସଦକେ ନେଇକରି ବିଜେଡିରେ ଯୋଗଦାନ କରବେ ବୋଲି ବିଭିନ୍ନ ୟୁଟ୍ୟୁବ ଚ୍ୟାନେଲ ମାନେ ଇ ବିଭ୍ରାନ୍ତିକର ତଥ୍ୟ ଦଉଛନ୍, ଯେନ୍ଟା କି ସମ୍ପୂର୍ଣ୍ଣ ଭାବରେ ପୁରା ପୁରା ମିଥ୍ୟା ତଥ୍ୟ ଏ। ଆପଣମାନେ ଇ ବିଚାର କରୁନ୍, ମୁଡ଼କେ ପଶଉନ୍, ସେ ଜଣେ ପୁରୁଣା ଆଇଏଏସ୍ କ୍ୟାଡର ଆନ୍। ସେ ଆମର ଭାରତର ଯେନ୍ କେନ୍ଦ୍ର ସରକାରଙ୍କ ଅଣ୍ଡରରେ ପ୍ରଧାନମନ୍ତ୍ରୀଙ୍କର ଅଫିସରେ ପ୍ରିନ୍ସିପାଲ ସେକ୍ରେଟାରୀ ଥିଲେ। ଯେନ୍ ମାନେ ପଇସା କମାସନ୍, ପଇସା କମାବାର ଲୋଭ ରଖସନ୍, ସେମାନେ ଦଲ ଛାଡ଼ସନ୍। କାଁ କରି ବଏଲେ ଅପରାଜିତା ଷଡ଼ଙ୍ଗୀ ମ୍ୟାଡମ ଯେନ୍ ଅଛନ୍, ସେ ନିଜେ ଜଣେ ଆଇଏଏସ୍ ଆନ୍, ତାକର ହଜବେଣ୍ଡ ବି ଜଣେ ଆଇଏଏସ୍ ଆନ୍। ପଇସା କମାବାର ଲାଗି ଅପରାଜିତା ଷଡ଼ଙ୍ଗୀ ଭାରତୀୟ ଜନତା ପାର୍ଟିରେ ଯୋଗଦାନ ନାଇଁ ଦେଇ। ଯେନ୍ ମାନେ ଭାବି ପାରବାର ଲୋକ ଆନ୍, ଜ୍ଞାନୀ ଗୁଣୀ ଶିକ୍ଷିତ ମହଲର ଲୋକ ଆନ୍, ସେମାନେ କେବେ ଦଲଡିଆଁ ପର୍ବରେ ଯୋଗଦାନ ନାଇଁ ଦିଅନ୍। କିନ୍ତୁ ତାର ବିପରୀତ ଘଟଣା ଘଟୁଛେ ଯେ ବିଜେଡି ଦଲ ଧୀରେ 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 ଭୁଷିଡ଼ବାରକେ ଲାଗିଛେ ଆଜ୍ଞା। ସେ ଦଲଟା ଧୀରେ ଧୀରେ ଖପ୍ପାରୁ ମୁଡ଼ ଉପରେ ଯାଉଛେ, ଯେନ୍ଟିର କି ସ୍ପଷ୍ଟ ଉଦାହରଣ ଆପଣମାନଙ୍କର ସାମନାରେ ମୁଇଁ ଆଜକା ଥୁଛେଁ। ମୋର୍ ନିକେ ଯେନ୍ ତଥ୍ୟ ହସ୍ତଗତ ହେଇଛେ, ଟୋଟାଲ ରାଜ୍ୟସଭାର ସଦସ୍ୟ ସଂଖ୍ୟା 10ଟା ଜଣ ବିଜୁ ଜନତା ଦଲର ଥିଲେ, ଅଶ୍ବିନୀ ବୈଷ୍ଣବ ଆର୍ ନିରଞ୍ଜନ ବିଶିକେ ମିଶେଇ କରି। ଅଶ୍ବିନୀ ବୈଷ୍ଣବ ତ ଭାରତୀୟ ଜନତା ପାର୍ଟିର ଆନ୍, ଆର୍ ନିରଞ୍ଜନ ବିଶି ଯେନ୍ ଅଛନ୍, ତାକର କାର୍ଯ୍ୟକାଳ ବି ସରତେଲ ସରତେଲ ହଉଛେ। ନିକଟ ଅତୀତରେ ଆପଣମାନେ ଇଟା ଦେଖବାରକେ ପାଇଥିବେ ଯେ ଦୁଇ ଜଣ ସାଂସଦ ମମତା ମହନ୍ତ ଆର୍ ଜଣେ ଆଜ୍ଞା ଅଛନ୍ ସୁଜିତ କୁମାର, ସେ ଦୁଇ ଜଣ ବିଜୁ ଜନତା ଦଲକେ ଟାଟା ବାଏ ବାଏ କରି କରି ବିଜେପିରେ ଯୋଗଦାନ ଦେଇଛନ୍। ଇହାଦେ ମୋଟ ସଂଖ୍ୟା ବିଜୁ ଜନତା ଦଲର ହାତେ ଆର୍ ସାତଟା ମେମ୍ବର ରହେଲେ, ଯେନ୍ଥିର୍ କି ମୁଇଁ ଆପଣମାନକୁ ଏସିଓର କରବାରକେ ଚାହୁଁଛେଁ, ଇଟା ସୁନିଶ୍ଚିତ ହେ, ଆର୍ ଅସନ୍ତୋଷ ଥିବାର ଚାର ଜଣ ସାଂସଦ ଅତି ଜଲଦି ଭାରତୀୟ ଜନତା ପାର୍ଟିରେ ଯୋଗଦାନ କରବେ। ଇଟା ବିଭ୍ରାନ୍ତିକର ତଥ୍ୟ ନୁହେଁ ସେ ଆଜ୍ଞା, ଆପଣମାନେ ଦେଖିନେବେ ଯେନ୍ ଘଟଣା ଘଟବା। ତାର ପରେ ପରେ ଆର୍ ଗୁଟେ ତଥ୍ୟ ମୁଇଁ ଆପଣମାନଙ୍କର ସାମନାରେ ରଖୁଛେଁ। 40 ଜଣ ଆଜ୍ଞା, 40 ଜଣ ଏମଏଲଏ ଇ 2 ମାସ 3 ମାସ ଭିତରେ ବିଜୁ ଜନତା ଦଲ ଛାଡ଼ି କରି ବିଜେପିରେ ଯୋଗଦାନ କରବାର ସମ୍ଭାବନା ଜଲ ଜଲ ଦିଶୁଛେ, ଜଲ ଜଲ ଦିଶୁଛେ। କାଁ କରି ଯୋଗଦାନ କରବେ, ସେ ତଥ୍ୟ ବି ଆପଣମାନଙ୍କର ସାମନାରେ ମୁଇଁ ରଖି ନଉଛେଁ ଯେ ଇମାନେ ଯେନ୍ 24 ବର୍ଷର ଶାସନ ଦେଇଛନ୍, 24 ବର୍ଷର ନିରଙ୍କୁଶ ଯେନ୍ ଶାସନଟେ ଦେଇଛନ୍, ଆର୍ ସେଥୁ ଯେନ୍ ଇମାନେ କମେଇଛନ୍ କେତନି କେତେ ବିଭିନ୍ନ ପ୍ରକାର ଅସାଧୁ ଉପାୟ କରି କରି, ହୁଏତ କାଲକେ ଆମର ପଛେ ଇଡି କି ସିବିଆଇ ନାଇଁ ଲାଗିଯାଉନ୍ ଆର୍ ଜେଲ ଯାତ୍ରା କରବାରକେ ଆମକୁ ନାଇଁ ପଡୁ, ଇ ଭୟରେ 40ଟା ଏମଏଲଏ ବିଜୁ ଜନତା ଦଲର ନିକଟ ଭବିଷ୍ୟତରେ ଭାରତୀୟ ଜନତା ପାର୍ଟିରେ ଯୋଗଦାନ କରବାର ସମ୍ଭାବନା ଦିଶୁଛେ ଜଲ ଜଲ, ଯେନ୍ଟା କି ଘଟଣା ଘଟବା। ଆର୍ ଆପଣମାନେ ଦେଖବେ ବି ଆଜ୍ଞା, ଆପଣମାନେ ଦେଖବେ ବି ଯେ ବିଜୁ ଜନତା ଦଲର ଏକଛତ୍ରବାଦୀ ଶାସନରେ ରାଗି କରି ଲୋକ୍, ତାକର ଏମଏଲଏ ମାନେ ବି ଅସନ୍ତୋଷ ଅଛନ୍, ଆର୍ ଯେନ୍ ମାନେ ବିଜୁ ଜନତା ଦଲ ଛାଡ଼ିଛନ୍, ଇଟା ବୟାନ ଦଉଛନ୍, ମୁଇଁ ନାଇଁ କହେବାର୍ ଆଜ୍ଞା। ବିଭିନ୍ନ ମହଲରେ ଭାଇମାନେ ତୁଇ ଗୁଟେ ଦଳୀୟ ଲୋକ ବୋଲିକିରି କହେସନ୍, କିନ୍ତୁ ଯେନ୍ ତଥ୍ୟ ହଉଛେ ପବ୍ଲିକର ସାମନାରେ ଥୁଇବାରଟା ମୋର୍ କର୍ତ୍ତବ୍ୟ ଏ ଆଜ୍ଞା। ଯେ ଦେଖୁନ୍, ଯେନ୍ ମାନେ ବି ମମତା ମହନ୍ତ ହଉନ୍ କି ସୁଜିତ କୁମାର ହଉନ୍, ସେମାନେ କହୁଛନ୍ ଯେ ପାର୍ଟିରେ ଏକଛତ୍ରବାଦୀ ଶାସନ ଚାଲିଥିଲା, ଆର୍ ଇଥୁ ଜଣେ ଖାଲି ଲୋକ୍ ସେଟା ପାର୍ଟିକେ ଚଲଉଥିଲା, ଯେ କି କାର୍ତ୍ତିକ ପାଣ୍ଡିଆନ, ଭି କାର୍ତ୍ତିକେୟନ ପାଣ୍ଡିଆନ। ମୁଖ୍ୟମନ୍ତ୍ରୀ ସାଙ୍ଗେ 6-6 ମାସ ତକ୍ ଗୁଟେ ଏମପିଟେ ଭେଟ୍ ବି ପଡ଼ି ନାଇଁ ପାରୁଥେଇ। ଆର୍ ତାକର୍ ଏମପି ଲ୍ୟାଡ୍ ଫଣ୍ଡରୁ ମୋଟା ଆକାରର ପଇସା ବବି ଦାସ ଯେନ୍ ଅଛନ୍, ତାକର୍ ନିର୍ବାଚନ ମଣ୍ଡଳୀରେ ଖାଲି ଝପାବାର୍‌କେ ପଡୁଥିଲା। ତ ଏକଛତ୍ରବାଦୀ ବିଜୁ ଜନତା ଦଲର ଯେନ୍ ଶାସନ ଥିଲା, ନିଜେ ବିଜୁ ଜନତା ଦଲର ନେତାମାନେ କହୁଛନ୍। ଆର୍ ଇ ତାକର୍ ଲକ୍ଷ୍ମୀ ବସ୍ ଯୋଜନା, ବସ୍ ଷ୍ଟପ୍ ବନାନୁ ନେଇକରି, ପାଣ୍ଡିଆନଙ୍କର ଉଡ଼ାଜାହାଜ ଖର୍ଚ୍ଚ ଯେତ୍‌କି ହେଇଛେ ନେଇକରି, ହେଲିପ୍ୟାଡ୍ ବନାବାରଟା ଆର୍ ଭାଙ୍ଗବାର ଖର୍ଚ୍ଚ ଯେତ୍‌କି ହେଇଛେ, କୋଟି କୋଟି ଅରବ ଅରବ ଟଙ୍କା ହେଇଛେ, ଯେନ୍‌ଟା କି ଇହାଦେ ବାହାରୁଛେ। ଆର୍ ଆପଣମାନେ ସମସ୍ତେ ଅବଗତ ଥିବେ ଆଜ୍ଞା, ଯେନ୍‌ଟା କି ବିଧାନସଭାର ଉତ୍ତର ସିଧା ସିଧା ସବୁ ଚ୍ୟାନେଲ ମାନକେ ଦେଖଉଛେ। ତ ଇ ତଥ୍ୟ ଆପଣମାନଙ୍କର ସାମନାରେ ମୁଇଁ ରଖବାର୍‌କେ ଯାଉଛେଁ ଯେ ଅପରାଜିତା ଷଡ଼ଙ୍ଗୀ ମ୍ୟାଡମ ଯେନ୍ ଅଛନ୍, ଫାୟାର ବ୍ରାଣ୍ଡ ଲେଡିଜ ବିଜେପିର, ସେ ଦଲ ନେ ଛାଡ଼ବାର୍, କିନ୍ତୁ ବିଜୁ ଜନତା ଦଲର ଆର୍ ଚାର୍ ଜଣ ସାଂସଦ ଯେନ୍ ମାନେ ଅଛନ୍, ୟା ଦେଖୁନ୍ ମୋଦି ଆଏଲା ଦିନେ ଜଏନ୍ କରୁଛନ୍ କି ନାଇଁ କରବାର୍, ଆର୍ 2-3 ମାସ ଭିତରେ 40 ଜଣ ଏମଏଲଏ, 40 ଜଣ ଏମଏଲଏ ବିଜୁ ଜନତା ଦଲକେ ଛାଡ଼ି କରି ବିଜେପିରେ ଯୋଗଦାନ କରବାର ସମ୍ଭାବନା ଜଲ ଜଲ ଦିଶୁଛେ। ଇଥୁ ଜନା ପଡୁଛେ ଆଜ୍ଞା, ଇଥୁ ଜନା ପଡୁଛେ ଯେ ଆମେ ଯେନ୍ ଆପଣମାନେ ୟୁଟ୍ୟୁବ ଚ୍ୟାନେଲ ଖୁଲି କରି ଯେନ୍ କହୁଛନ୍ ଯେ ମ୍ୟାଡମ ଯୋଗଦାନ ଦେବେ, ଶଙ୍ଖ ଫୁକବେ ବିଜୁ ଜନତା ଦଲରେ ଅପରାଜିତା ମ୍ୟାଡମ ବୋଲିକରି, ବିଲକୁଲ ମିଥ୍ୟା ତଥ୍ୟ, ବିଭ୍ରାନ୍ତିକର ତଥ୍ୟ ଏ। ଆର୍ ମୁଇଁ ତ କହୁଛେ ହାସ୍ୟାସ୍ପଦ କଥା ମାନେ। କିନ୍ତୁ ବିଜୁ ଜନତା ଦଲର ଦୁଇ ଜଣ ଛାଡ଼ି ସାରିଛନ୍, ସଂସଦ ରାଜ୍ୟସଭାର ଏମପି ଯେନ୍ ମାନେ ଅଛନ୍, ଦୁଇ ଜଣ ଛାଡ଼ି ସାରିଛନ୍, ଆର୍ ଚାର୍ ଜଣ ଯୋଗଦାନ କରବେ। ବିଜୁ ଜନତା ଦଲ ସମୟ ଆଏବା, ଆପଣମାନେ ଦେଖବେ ଯେ ଇ ତାକର 24 ବର୍ଷର ଯେନ୍ ପ୍ରକାର ଶାସନଟେ ପବ୍ଲିକକେ ଦେଇଛନ୍, ବିଜୁ ଜନତା ଦଲ ବୋଲିକରି ଆର୍ ନାଇଁ ରହେ, ପୁରା ପୁରା ସମ୍ପୂର୍ଣ୍ଣ ନଷ୍ଟ ଭ୍ରଷ୍ଟ ହେଇକରି ଖପି ଯିବା। ମୁଫଲି ଆଟକେ ଯେନ୍ତା ମୁଫଲି କୁଲଜି ଗଲେ କାଁ ଭାଁ ଗୁଟେ ଗୁଟେ ଯେନ୍ ମିଲସି ବି, ଆର୍ ବିଜୁ ଜନତା ଦଲର ଏମଏଲଏ ଏମପି ନାଇଁ ରହନ୍। ଆପଣମାନଙ୍କର ସାମନାରେ ଇ ତଥ୍ୟ ମୁଇଁ ରଖୁଛେଁ। କେନ୍ସି ପାର୍ଟିର ଲାଞ୍ଚ କୁଚ ଖାଇବାର ମୋର କର୍ତ୍ତବ୍ୟ ନୁହେସେ, ଯେନ୍ଟା ସତ୍ୟତା ଆପଣମାନଙ୍କର ସାମନାରେ ରଖୁଛେଁ। ଆର୍ ଇ ଭିଡିଓକେ ଆଜ୍ଞା, ଇ ଭିଡିଓ ଦେଖଲା ପରେ ଆପଣମାନେ ଏତ୍‌କି ସିଓର ହେଇଯାଉନ୍ ଯେ ଅପରାଜିତା ମ୍ୟାଡମ ଯେନ୍ ଦଲ ଛାଡ଼ବେ ବୋଲିକରି କହୁଛନ୍, ମିଥ୍ୟା ତଥ୍ୟ ଏ। ଲୋକଙ୍କର ୟୁଟ୍ୟୁବ ଚ୍ୟାନେଲ ଦେଖିକରି ମୁଡ୍ ଭିତରେ ଇଟା ନାଇଁ ପୁରଉନ୍, କିନ୍ତୁ ବିଜୁ ଜନତା ଦଲ ଖପବାରଟା ସୁନିଶ୍ଚିତ ଏ। ଜୟ ଶ୍ରୀରାମ, ଜୟ ମା ସମଲେଇ।